ହେ ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ସୁମିରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋର୍ ସମ୍ବଲପୁରିଆ ଭାଇ ବହେନ୍ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର୍ ଆଡ଼ୁ ଜୁହାର। ତୁନ୍ ଦେଖିକରି ଜାନି ପାରୁଥିବ କାଏଁ ତୁନ୍ ଯେ ଇଟା ଅଣ୍ଡା ବାଲା ପନିର୍ ଆଜକା ଫୁଲକୁବିର ତଡ଼କା ଦେଇଛେଁ ମୁଇଁ। ଇଥି ପୁରା ମସ୍ତ, ପୁରା ଟେଷ୍ଟି ହିସାବେ ଆଜକା ରାନ୍ଧମା ଗାଇସ୍। ତ ଇଟା ନେଇଛେଁ ମୁଇଁ ପିଆଜ, ଗୁଟେ ପିଆଜ ଅଛେ, କଞ୍ଚା ମିର୍ଚା ଅଛେ, ଅଣ୍ଡା ଇଆଡ଼େ ତିନିଟା ଅଛେ। ଇଆଡ଼େ ମୁଇଁ ପାଏନ୍ ଗରମ କରବାର୍ ଲାଗି ବସେଇ ଦେଇଛେଁ। ଦେଖିପାରୁଥିବ ସମସ୍ତେ। ଏଛେନ୍ କାଁ କର୍ମା, ଅଣ୍ଡାକେ ସବୁକେ ମୁଇଁ ଫଟେଇଦେଲି, ସେ ପିଆଜ, କଞ୍ଚା ମିର୍ଚା ଦେଇକରି ଏବେ କେଇତି ହାଲକା ଟିକେ ସ୍ୱାଦ ଅନୁସାରେ ନମକ ଦେଇଦେମା। ନୁନ୍ଟା ଟେଷ୍ଟ ଅନୁସାରେ ଦେବ ଗାଇସ୍, ତୁମକୁ ଜହ ଥିଲେ ଜହ, କମ୍ ଥିଲେ କମ୍। ତ ମୁଇଁ ନୁନ୍ ଦେଇକରି ସବୁଟାକେ ଏଛେନ୍ ମସ୍ତ କରି ପୁରା ଘାଣ୍ଟିଦେଲି, ପୁରା ମିଲେଇଦେଲି। ତାପରେ କାଁ କର୍ମା, ଏଟାକେ ଗୁଟେ ପଲିଥିନ୍ ସାହାଯ୍ୟରେ ଗୁଟେ ଜରି ନେଇଯିମା, ଆଇଦର ତୁମେ ଟିଫିନ୍ ଗୁଟେ ବି ନେଇପାର। ସେ ଟିଫିନ୍ ଥି ତୁମେ ହାଲକା ଟିକେ ବାକି ତେଲ୍ ହାଲକା ପକେଇ କରି ବି ତୁମେ ସେଥି ଅଣ୍ଡାକେ ପକେଇ କରି ପାଏନ୍ ଥି ଦେଇପାର, କିନ୍ତୁ ମୁଇଁ ଜରି ଦେଉଛେଁ, ହେଲା। ତ ଗୁଟେ ଜରିଟା ନେଲି ଗାଇସ୍, ଜରିରେ ମୁଇଁ ସେ ଅଣ୍ଡା ଯେନ୍ ରଖିଥିଲି, ଯେନ୍ ସବୁଟାକେ ଯେନ୍ ମିଲେଇ କରି, ଯେନ୍ ପିଆଜ, କଞ୍ଚା ମିର୍ଚା, ନୁନ୍ ବାଲା, ହେଟାକେ ମୁଇଁ କାଁ କଲି, ସେ ଜରିରେ ଏଟାକେ ମୁଇଁ ପକେଇଦେଲି। ଆକ୍ଚୁଆଲି କାଣା ହେସି, ଗୁଟେ ମୋବାଇଲ୍ରେ ମୁଇଁ ଏକଲା କରସି ନା, ତ ଟିକେ ମୁସ୍କିଲ୍ ହେଇଯାଏସି ଗାଇସ୍, କ୍ୟାମେରାଟା ଦେଖାବାର୍ ଲାଗି ବୋଲିକରି। ଏଥିର୍ଲାଗି ମୁଇଁ ଆଉ ଦୁଇଟା ଜରି ନେଇଛେଁ, ହେଲା। ଭଲ୍ ସଫା ଜରି ନେବ ଗାଇସ୍, ମଇଲା ମଇଲି ଜରି ନେବନି। ଦେଖ, ଇଆଡ଼େ ପୁରା ମୋର୍ ପାଏନ୍ଟା ବି ଗରମ ହେଇଗଲାନ, ପୁରା ଫୁଟିଗଲାନ। ଜରିକେ ମୁଇଁ ଏନ୍ତା କରି ବାନ୍ଧିଦେଲି। ଏବେ କାଁ କଲି, ଆଉ ଗୁଟେ ଜରି ଥି ମୁଇଁ ବାନ୍ଧିଦେମି, ହେଲା। ତ ଦୁଇଟା ଜରି, ତିନିଟା, ଦୁଇଟା ଜରି ଥି ବି ହେଇଯାଏସି ସଫିସିଏଣ୍ଟ, ବାକି ମୁଇଁ ଆଉ ଗୁଟେ ଜରି ଫିର୍ ବି ମୁଇଁ ନେଇଯାଇଛେଁ। ତ ଏନ୍ତା ଦୁଇ ତିନିଟା ଜରି ଦେଇକରି ତୁମେ ଏଟାକେ ବାନ୍ଧିଦେବ। ତାପରେ କାଁ କରବ, ବାନ୍ଧି ସାରିଲା ପରେ ସେ ଗରମ ପାଏନ୍ରେ ଦେଇଦେବ, ହେଲା। ଏବେକା ମୁଇଁ ଏଟା ଗରମ ପାଏନ୍ରେ ଦେଇଦେଲି। ଏବେ ଏଛେନ୍ କାଁ କରମି, ଏଟାକେ ମୁଇଁ ଖାପିଦେମି। ଏଟା ମୁଇଁ ଖାପିଦେଲି ଗାଇସ୍। ତ ଦେଖବ ତୁମେ 10-12 ମିନିଟ୍ ବାଦ୍ ଦେଖବ, ଖୁଲବ, ପୁରା ଅଣ୍ଡା ପୁରା ଫୁଲି ଯାଇଥିସିନ। ଇଥି ମୁଇଁ ଦୁଇଟା ଆଲୁ ବି ଆଡ଼୍ କରିଦେଇଥିଲି ଗାଇସ୍, ଆଲୁ ଦେଖାବାର୍ ଲାଗି ମୁଇଁ ଭୁଲିଗଲି। ତୁମକୁ ଯଦି ଆଲୁ ଯଦି ଦେବାର୍ ଥିବା ବେଲେ ଏନ୍ତା ଆଲୁ ସେ ପାଏନ୍ରେ ନ ଆଲୁକେ ଦେଇଦେବ, ହେଲା। ତ ଏବେ ଦେଖ, ଆଲୁକେ ବି ମୁଇଁ ବାହାର କରିଦେମି ଆଉ ସେ ଅଣ୍ଡାକେ ବି। ଦେଖ ଗାଇସ୍, ଅଣ୍ଡା କେତେ ସୁନ୍ଦର ଦିଶୁଛି, ମା ଗୋ, ପୁରା ପନିର୍ ଲେଖେ ଦିଶୁଛି। ଆଉ ଯେନ୍ ସେଣ୍ଟଟେ ଆସୁଛି ସେ କଞ୍ଚା ମିର୍ଚା ଆଉ ମୋର୍ ପିଆଜର, ନାଇଁ କହ, ନାଇଁ କହ ଭାଇ, ହେନ୍ତେ ଖାଇଦେମି ବଲବ ପୁରା। ମୁଇଁ ତ କାଟ୍ସି କି ସବୁଥର ଯେବେ ବି ରାନ୍ଧସି, ପହେଲା କାଟୁନ୍ ସାର୍ ମୁଇଁ ସେ ସିଝାଲା ଡେଗେ ତାର୍ ମାନେ ପହେଲା ମୁଇଁ ଦୁଇ ତିନି ପିସ୍ କୁଟି ଦେସି ଇଆଡ଼େ, ତାପରେ ଯାକ ରାନ୍ଧୁଥିସି ନ। ଆଉ କାଣା, ଦେଖି ପାରୁଥିବ ମୁଇଁ କେନ୍ତା କାଟୁଛେଁ, ପୁରା ଏନ୍ତା କାଟିଦେବ। ପୁରା ତ ପନିର୍ ଲେଖା ପିସ୍ କାଟିଦେବ ପୁରା। ଦେଖିପାରୁଥିବ ମୁଇଁ କେନ୍ତା କାଟିଛେଁ, କେତେ ସୁନ୍ଦର ସୁନ୍ଦର ପୁରା ସ୍ପଞ୍ଜି ବନସି ଗାଇସ୍, ପୁରା ସ୍ପଞ୍ଜି ଲୁଦୁ ଲୁଦୁ କରୁଛେ। ଦେଖ ପୁରା କେନ୍ତା ମସ୍ତ ସ୍ପଞ୍ଜି ବନିଛେ ଗାଇସ୍। ହାୟ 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 ହାୟ! ତ ସମସ୍ତେ ଯଦି ତୁମର ଯଦି ବଡ଼ ଫ୍ୟାମିଲି ଥିବା ତ ତୁମେ ଚାରିଟା ପାଞ୍ଚଟା ଅଣ୍ଡା ନେଇକରି ଏନ୍ତା ତୁମେ କରିପାର। ମାନେ ଫୁଲକୁବି ସାଙ୍ଗେ ରାନ୍ଧଲେ ଯେନ୍ ଟେଷ୍ଟ ଲାଗ୍ସି। ଫୁଲକୁବି ଦେଖ ଗାଇସ୍, ପୁରା ସଫାଟା ଏନ୍ତା ଭଲ୍ ଫୁଲକୁବି ନେବ, ନାହେଲେ ମାନେ ପୋକ୍ ପୁକା ଇଟା ସେଟା ଥିସନ୍। ତ ଏବେ ଏଥି ମୁଇଁ ମାତ୍ର 1.5 ଚାମଚ ତେଲ୍ ନଉଛେଁ। 1.5 ଚାମଚ ତେଲ୍ କାଁ କର୍ମା, ସୋର୍ଷୋ ତେଲ୍ ମୁଇଁ ଏଥି ଆଡ଼୍ କରୁଛେଁ, ତୁମେ ମାନେ ରିଫାଇନ୍ ତେଲ୍ ବି ଆଡ଼୍ କରିପାର। ତ ସୋର୍ଷୋ ତେଲ୍ ଯେତେବେଲେ ମୋର୍ ଗରମ ହେଇଗଲା, ମୁଇଁ କାଁ କରୁଛେଁ, ସେ ଯେନ୍ ଅଣ୍ଡା ଯେନ୍ କାଟି କରି ରଖିଥିଲି ମୋର୍ ଅଣ୍ଡା ପନିର୍, ସେଟାକେ ମୁଇଁ ଏଥି କାଁ କଲି, ପକେଇଦେଲି। ଏବେ କାଁ କର୍ମା, ଏଟାକେ ପୁରା ମସ୍ତ ହାଲକା କରି ଟିକେ ଟିକେ ଲାଲ୍ ଲାଲ୍ କରି ଭାଜିଦେମା। ଅଣ୍ଡା ଯେତ୍କିରେ ତ ଫୁଲିଥିସି ଫୁଲିଥିସି, ଫ୍ରାଏ କଲେ ସେ ଅଣ୍ଡାଟା ଆଉ ଟିକେ ଫୁଲି ଯାଏସି ପୁରା। ଦେଖ କେନ୍ତା ଫୁଲି ଫୁଲି ଗଲାନ, କେତେ ସୁନ୍ଦର ପୁରା ହେଇଗଲାନ ନା। ତ ଯେତ୍କି ସୁନ୍ଦର ଦିଶୁଛେ, ସେତ୍କି ସୁନ୍ଦର ଟେଷ୍ଟ ବି ଲାଗ୍ସି। ସମସ୍ତେ ଅଣ୍ଡା ବାଲା ପନିର୍କେ ଆଲୁ ସାଙ୍ଗେ ରାନ୍ଧିକରି ଖାଇଥିବ ମୁଇଁ ଜାନିଛେଁ, କିନ୍ତୁ ମୋର୍ ଫୁଲକୁବି ବି ଟିକେ ଆଡ଼୍ କରିକରି ଖାଇ ଦେଖବ ଗାଇସ୍, ବଢ଼ିଆ ଲାଗ୍ସି। ଆଉ ମୁଇଁ ଯେନ୍ତା ରାନ୍ଧୁଛେଁ ପୁରା ଏନ୍ତା ରାନ୍ଧବ ବଲେ ଯାକି। ତ ସେହି ତେଲ୍ରେ ମୁଇଁ କାଁ କଲି, ଯେନ୍ ଫୁଲକୁବିକେ ଯେନ୍ ରଖିଥିଲି, ସେ ଫୁଲକୁବିକେ ସେହି ତେଲ୍ରେ ମୁଇଁ ତାକେ ପକେଇ ଦେଇଛେଁ, ହେଲା। ତାପରେ ଆଲୁକେ ବି ହେଇଥିନ ମୁଇଁ ଦେଇଦେଲି, ହାଲକା ଟିକେ ଟିକେ ଫ୍ରାଏ କରିଦେମା, ଏନ୍ତା ଲାଲ୍ ଲାଲ୍ ହେବାର୍ ତକ୍ ଟିକେ ଫୁଲକୁବି ଆଲୁ ଦୁଇଟାକେ ଫ୍ରାଏ କରିଦେମା। ଆଉ ତାପରେ ସେଟାକେ ଫେର୍ ଗୁଟେ ଆଡ଼େ ଅଲଗେଇ ଦେମା। ଏନ୍ତା ମୁଇଁ ଅଲଗେଇ ସାରିଦେଲି, ଦେଖିପାରୁଥିବ ସବୁଟା ଏତ୍କେ। ତାପରେ ଏଥି ବଡ଼ ବଡ଼ ପିଆଜ ମୁଇଁ ଏଥି ପୁରା ତିନିଟା ନେଇଛେଁ ଗାଇସ୍, ହେଲା। କାଁ ହେଲା ଯେ ବେଲେ ଅଣ୍ଡା ତୁନ୍ରେ ପିଆଜ ଯେତ୍କି ଦେଲେ ହେତ୍କି ଟେଷ୍ଟ ଲାଗ୍ସି ଲେଖା ମତେ ଟିକେ ଲାଗ୍ସି। ଇଟା ହଉଛେ ହଲ୍ଦି, ଅଣ୍ଡା ପାଉଡର, ମିର୍ଚା ପାଉଡର, ସିଆଡ଼େ ମିଟ୍ ମସଲା ଟିକେ, ଆଉ ସେ ପେଷ୍ଟ ଥିଲା ହେଟା ଅଦା ଲେସୁନ ଟିକେ ବାକି, ଅଦା ଲେସୁନ ଟିକେ ଜହ ଦେବ, ଆଉ ଜିରାଟା ଟିକେ କମ୍ ଦେବ, ହେଲା। ଆଉ ଦେଖିପାରୁଥିବ ମୁଇଁ କେନ୍ କେନ୍ ମସଲା ଯେ, ଅଣ୍ଡା ମସଲା ମୁଇଁ ନେଇଛେଁ ହେତି, ଆଉ ମିଟ୍ ମସଲା ଟିକେ ନେଇଛେଁ, ଆଉ ମିର୍ଚା ପାଉଡର, ବାସ୍ ସରଲା ହେତ୍କିରି। ଆଉ ତୁମର୍ ପାଖେ ଯଦି ଅଣ୍ଡା ମସଲା ନାଇଁ ଥିବା ବେଲେ ତୁମେ ସ୍କିପ୍ ବି କରିପାର। ମିଟ୍ ମସଲା ତ ସମସ୍ତଙ୍କର ଘରେ ଥିସି, ସେଟାକେ ଟିକେ ପକେଇଦେଲେ ବି ଟେଷ୍ଟଟା ପୁରା ଦୁଇ ଗୁଣା ବଢ଼ି ଯାଏସି। ତ ଏବେ କାଁ କର୍ମା, ଏଥି ସ୍ୱାଦ ଅନୁସାରେ ନୁନ୍, ନୁନ୍ଟା ସୋର୍ କରିକରି ଦେବ ଗାଇସ୍। କାଁ ହେଲା ଯେ ବେଲେ ଆମକୁ ଅଣ୍ଡାରେ ବି ନୁନ୍ ଦିଆ ହେଇଛେ, ତ ସେଇଥିରେ ବି ମସଲାରେ ଟିକେ ହାଲକା ଟିକେ କମ୍ କରି, ମାନେ କମ୍ କରି ଟିକେ ନୁନ୍ଟାକେ ଦେଇଥିବ। ଏବେ ମୁଇଁ ସେ ମସଲା ପାଏନ୍ ଯେନ୍ ଥିଲା, କାଁ କରି ଫିକିମି ବଏଲି ହଉ, ସେ ମସଲା ପାଏନ୍କେ ସେ ମସଲାରେ ନ ମୁଇଁ ପକେଇଦେଲି। ଏବେ ମସଲାକେ ପୁରା ତାର୍ ମାନେ 3ରୁ 4 ମିନିଟ୍ ତକ୍ ମୁଇଁ ଛାଡ଼ିଦେମି ଲୋ ଫ୍ଲେମ୍ରେ। ଦେଖ ଗାଇସ୍, ପୁରା ତେଲ୍ ମାନେ ଉବଲି ଗଲା, ମତଲବ ମୋର୍ ମସଲା ପୁରା ରେଡ଼ି ହେଇଗଲା। ହଁ ଗାଇସ୍, ଆଉ ଗୁଟେ କଥା, ଇଲାଇଚି ଦେବାର୍ ଲାଗି ଭୁଲବନି, ଇଲାଇଚି ବି ଦୁଇ ତିନିଟା ପକେଇ ଦେଇଥିବ। ଏକ ତ ହଜମ ଲାଗି ବି ଭଲ୍ ଆଏ, ଆଉ ତାର୍ ଯେନ୍ ସେଣ୍ଟଟା ଆଏସି ମସ୍ତ ଲାଗ୍ସି ପୁରା। ତ ମସଲା ଟିକେ ଯେନ୍ତା ଭାଜି ଗଲା, ମୁଇଁ କାଁ କଲି, ଏଥି ନେଇଥିଲି ମୁଇଁ ଦୁଇଟା ଟମାଟୋ, ମିଡ଼ିୟମ୍ ସାଇଜ୍ର ଦୁଇଟା ଟମାଟୋକେ ମସ୍ତ ଛୋଟ ଛୋଟ ପିସ୍ ପିସ୍ କାଟିକରି ଏଥି ମୁଇଁ ପକେଇଦେଲି। ଏବେ ଅଣ୍ଡା, ସରି, ଏବେକା ଟମାଟୋ ପୁରା ମେଲ୍ଟ ଯେନ୍ତା ହେବା ତବ୍ ତକ୍ ପୁରା ଭାଜିଦେମା। ଦେଖ, ମୋର୍ ଟମାଟୋ ହାଲକା ଫୁଲକା ଟିକେ ଟିକେ ବିଲି ବିଲି ଆସ୍ଲାନ। ପୁରା ଟମାଟୋ ଯେତେବେଲେ ପୁରା ମସଲାରେ ପୁରା ମିଶିଯିବା, ସେତ୍କି ବେଲେ ତକ୍ ପୁରା ମସଲାକେ ଭାଜୁଥିମା ନ। ସବୁ ରହେଲା ତୁନ୍ର ପାଗ୍ଟା ମସଲାରେ। ମସଲା ତୁମର୍ ଯେତ୍କି ଭଲ୍ ମାନେ ଭାଜି ହେଇଥିବା, ତୁନ୍ଟା ହେତ୍କି ଭଲ୍ ଟେଷ୍ଟ ଲାଗ୍ବା। ଇଥି ମୋର୍ ମସଲା ପୁରା ରେଡ଼ି ହେଇଗଲା। ଇଥି ଫିର୍ ଆହୁରି ବି ତ ଭାଜି ହେବାର୍ ଅଛେ ନା, ମାନେ ଯେନ୍ ଫୁଲକୁବି, ଅଣ୍ଡା ବାଲା ପନିର୍, ଆଲୁ, ଇ ସବୁରେ ଫିର୍ ମସଲାଟା ଭାଜି ହେବାର୍ ଅଛେ। ତ ପୁରା ମସଲା ଆଉ ଟିକେ ପ୍ରପର୍ ପୁରା ମସ୍ତ ଭାଜି ହେଇଯିବା, ପୁରା ପରଫେକ୍ଟ ବନିଯିବା, ହେଲା। ତ ସବୁକେ ପକେଇଦେଲି। ଏବେ କାଁ କର୍ମା? ଏବେକା ଗୁଟେ ଢାକନ୍ଟେ ନେଇକରି ଢାପି ଦେମା। ତ ସମସ୍ତେ ପ୍ଲିଜ୍ ମୋର୍ ଇ ଅଣ୍ଡା ବାଲା ପନିର୍ ଆଉ ଫୁଲକୁବିର କରିଟା ଟ୍ରାଏ କରବ ସମସ୍ତେ, ଆଉ ନିଜେ ଖାଏବ, ଆଖର୍ ପାଖର୍ ପଡ଼ୋଶୀମାନଙ୍କୁ ଖୁଆବ, ଆଉ ଢେର୍ ସାରା ପ୍ୟାର୍, ଢେର୍ ସାରା ଆଶୀର୍ବାଦ ନେବ। ତ ଦେଖ କେତେ ସୁନ୍ଦର ଗାଇସ୍, ଯେତେ ସୁନ୍ଦର ଦିଶୁଛେ ହେତ୍କି ବଢ଼ିଆ। ଓହୋ, ଯେନ୍ ବଢ଼ିଆ ସେଣ୍ଟଟେ ଦଉଛେ, ମୁଇଁ କାଁ କହେମି ଗାଇସ୍, ସେନ୍ତି ପୁରା ସେଣ୍ଟ ତୁମେ ଦେଖିକରି ଭାତ୍ କୁଟିଦେମି ବୋଲିକରି କହେବ, ହେଲା। ତ ଏବେକା ଏନ୍ତା ମାନେ ଖାପି ଖାପି କରି ପୁରା 12ରୁ 13 ମିନିଟ୍ ତକ୍ ପୁରା ମସଲାରେ ଲୋ ଫ୍ଲେମ୍ରେ ପୁରା କଷିଦେବ, ହେଲା। ଲୋ ଫ୍ଲେମ୍ରେ ପୁରାପୁରି ଦେଖ, ପୁରା ତେଲ୍ ମାନେ ସବୁ ଛାଡ଼ି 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 ପୁରା ମସଲାନ, ମତଲବ୍ ମୋର୍ ଅଣ୍ଡା ବାଲା ପନିର୍ ପୁରା ତିଆର୍ ହେଇଗଲାନ। ହାଏ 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 ହାଏ, ହେନ୍ତେ ଦେଖିକି ଲାଲ୍ ନି ଟିପି ଯାଉଛୁ ଅଧା ପୁରା। ଏ ବୁଆ ଗୋ, ମୋର୍ ତୁନ୍ ଦେଖିକରି ମୋର୍ ନିଜର୍ ଅଧା ଲାଲ୍ ଟିପି ଗଲାନ ପୁରା। ଲେକିନ୍ ସମସ୍ତଙ୍କୁ ମୁଇଁ କହିଦେଇଛେଁ, ଲାଲ୍ କେହି ଟିପାବ ନାଇଁ ପିଲେ, ନିଜେ ନିଜେ ରାନ୍ଧବ, ନିଜେ ନିଜେ ଖାଏବ। ତ ମୋର୍ ତୁନ୍ ପୁରା ଅଲମୋଷ୍ଟ ରେଡ଼ି ହେଇ ଆସ୍ଲାନ। ହାଲକା ଟିକେ ବାଗିର୍ ମୁଇଁ ଇଥି ଅଧା ଗିନା ନାଇଁ ହୁଏ, ଅଧା ଗିନାନୁ ବି ଟିକେ କମ୍ ହେବା, ପାଏନ୍ ପକେଇ ଦେଇଛେଁ ମୁଇଁ। ଇଥି ମାନେ ଇଥି ଡାଇଲ୍ ଦେଇଛେଁ, ପକେଇଛେଁ, ଇଥି ଡାଇଲ୍ ଦେଇଛେଁ, ହେଲା। ଆଉ ଧନିଆ ପତର୍ ଢେର୍ ସାରା ପୁରା ରୁକେଇ ଦେବ ପୁରା, ଇଥି ଯେତ୍କି ଧନିଆ ପତର୍ ଦେଲେ ହେତ୍କି ଭଲ୍ ଆସେ। ଏଛେନ୍ ତ ହେନ୍ତେ ବି ଶସ୍ତା ଅଛେ, 5 ଟଙ୍କାରେ ବି ଦୁଇ ବୁଝା ତିନ୍ ବୁଝା ଲେଖାଏଁ ଦେଇ ଦଉଛନ୍। ତ ଧନିଆ ପତର୍ ପକେଇଦେବ, ତାପରେ ହେଇଗଲା, ଗରମା ଗରମ ବାଢ଼ି କରି ଆନବ ଆଉ ସମସ୍ତଙ୍କୁ ପରସ୍ବ, ନିଜେ ଖାଏବ, ଭାତ୍ ଥି ଖାଏବ, ରୁଟି ଥି ଖାଏବ, ପୁରୀ ଥି ଖାଏବ, ପରଟା ଥି ଖାଏବ, ମୁଢ଼ି ମୁଢ଼ା, ଚାଖନା ଚୁଖନି, ତୁମକୁ ଯାହା ଯାହାକେ ଯେନ୍ ଯେନ୍ଟା କରବାର୍ ଅଛି ହେଟା କରବ। ତ ଠିକ୍ ଅଛେ ଗାଇସ୍, ବାଏ ବାଏ। ଭଲସେ ରୁହ, ଖୁସିରେ ରୁହ, ମା ବାପାଙ୍କର ସେବା କର, କେନ୍ସି ବି ବେମାର୍ ସେମାର୍ନୁ ଦୂରେଇ କରି ରୁହ। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ବାଏ ବାଏ, ଜୟ ମା ସମଲେଇ। ଦେଖ ମୋର୍ ଫାଇନାଲ୍ ଲୁକ୍, ଏବେକା ମୁଇଁ ଇଟା ବାହାର୍ କରୁଛେଁ। ଯେନ୍ କୁଟମି। ତ ବାଏ ବାଏ, ଜୟ ମା ସମଲେଇ।